ଚଲା ଗୋ ମାମୁ, ମାମୁ ଡାକସନ୍ ରେ। ଏ ମା, ଏନ୍ତା ପିରେ କେ? ହେ। ଏନ୍ତା ବସିକି ଡାକ ଦେଲେ ମା ନାଇଁ ଶୁନନ୍ ଗୋ। ତେହେରୁ? ଠିଆ ହେଲ ବୋଇଲେ ବାପାକେ ଘାଏ ଡାକ ଦିଅ। ସତେ ଗୋ ମାମୁ? ହଏ। ହେନ୍ତା ସେ ବାପାକେ ଟିକେ ଡାକିଧେମା ନାଇଁ କା? ଡାକମା। ଡାକି ଡାକି ମୁଇଁ ଥକି ଗଲିନ, ଡାକି ଡାକି ମୁଇଁ ଥକି ଗଲିନ। ହେ, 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 ଲା, ଲା, ଲା। ଡାକି ଡାକି ମୁଇଁ ଥକି ଗଲିନ, ଡାକି ଡାକି ମୁଇଁ ଥକି ଗଲିନ, ନାଇଁ କର ମତେ ଅନ୍ତର। ହେ ପ୍ରଭୁ, ନାଇଁ କର ଆଜି ଅନ୍ତର। ଏ ମୋର ନୀଳାଚଳିଆ କଳା ଠାକୁର, ଏ ମୋର ନୀଳାଚଳିଆ ହୋ କଳା ଠାକୁର। ମାମୁ ଗୋ, ଏ ଦୁଃଖିନୀଟାକେ, ଏ ଅଭାଗିନୀଟାକେ ସେ ଜଗତର ନାଥ ଜଗନ୍ନାଥ ଯଦି ଆଜି ନାଇଁ ଶୁନବେ, ଏ ସାରା ସଂସାରେ ମୋରଟାକେ ଆର୍ କିଏ ଶୁନବା ପଡୁଛେ? ଆଜି ଯଦି ସେ ଜଗତର ନାଥ ଜଗନ୍ନାଥ ଏପରି ମୋରଟାକେ ନାଇଁ ଶୁନବେ, ସତ ହଉଛେ ଗୋ ମାମୁ, ଏଠାରେ ମୋ ଜୀବନଟା ହାରି ଦେଇ କରିଦେମି। ହଏ। ଡାକି ଡାକି ମୁଇଁ ଥକି ଗଲିନ। ଡାକି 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 ମୁଇଁ ଥକି ଗଲିନ, ଡାକି ଡାକି ମୁଇଁ ଥକି ଗଲିନ, ନାଇଁ କର ମତେ ଅନ୍ତର। ମାମୁ ଗୋ, କଥାରେ ଅଛି, ଧୀର ପାନ ପଥର କାଟେ, ତମର ହିଁ ଆଟୁ ଘଟୁ ଫାଟବା। ମାମୁ ଗୋ, ଡାକି ଡାକି ମୁଇଁ ଥକି ଗଲିନ, ଡାକି ଡାକି ମୁଇଁ ଥକି ଗଲିନ, ଡାକି ଡାକି ମୁଇଁ ଥକି ଗଲିନ, ନାଇଁ କର ମତେ ଅନ୍ତର। ହେ ମୋର ନୀଳାଚଳିଆ କଳା ଠାକୁର, ଏ ମୋର ନୀଳାଚଳିଆ କଳା ଠାକୁର, ଏ ମୋର ନୀଳାଚଳିଆ କଳା ଠାକୁର, ଏ ମୋର ନୀଳାଚଳିଆ କଳା ଠାକୁର। ମାମୁ ଗୋ, ଜଗତର ନାଥ ଜଗନ୍ନାଥ ଶୁନୁନ୍ କି ନାଇଁ ଶୁନୁନ୍, ଏନ୍ତା ଯଦି ଝୁମରି ଏବେ ମୋର୍ ଡାକେ ଆର୍ କିଏ ଶୁନବା ବୋଲୁଛେ? ନାଇଁ, ନାଇଁ, ଇଟା ଦେଖୁଛ। ଜାନୁଛ, ଶୁନୁଛ, ସବୁ ଦେଖୁଛ। ଇବା ରହିଥ। ନାଇଁ ଜାନା ଲେଖେନ୍ ହେଉଛ ହୋ, ନୀଳାଚଳେ ବସି ଦେଇଛ। ହେ ପଟୁ ଟିକେ ଭିତରକେ ଆଇଲେ ନାଇଁ ହେତା? କେନ୍ଦ୍ରିକ ଆସ। ଇଆଡ଼କେ ଆସ। ଜାନୁଛ, ଶୁନୁଛ, ସବୁ ଦେଖୁଛ, ନାଇଁ ଜାନା ଲେଖେନ୍ ହେଉଛ ହୋ, ନୀଳାଚଳେ ବସି ଦେଇଛ। ମାମୁ ଗୋ, ଆଜି ଶୁନବେ କି ନାଇଁ ବୋଲୁଛେ? ଆଁ? ଜାନୁଛ, ଶୁନୁଛ, ସବୁ ଦେଖୁଛ, ନାଇଁ ଜାନା ଲେଖେନ୍ ହେଉଛ, ମନ୍ଦିର ଭିତରେ ବସି ଦେଇଛ। ଜାନୁଛ, ଶୁନୁଛ, ସବୁ ଦେଖୁଛ, ନାଇଁ ଜାନା ଲେଖେନ୍ ହେଉଛ, ନୀଳାଚଳେ ବସି ଦେଇଛ। ଶୁନୁଛ କି ନାଇଁ ଶୁନି ପାରୁଛ, ରହିଥାଉ ଦାସୀ। ବୁଆ ଗୋ, ଯେନ୍ ତ ସୁଖା କାଠ ଭଲିଆ ଶୁଖେଇଛେଁ ଗୋ ମାମୁଁ, ଇଟା ଫେର୍ ଯେନ୍ କୁରଗେ ଓଜନ କରୁଛନ୍ ନାଇଁ କହ ତ। ମୋର୍ ଅଣ୍ଟା ତ ଖସରି ଗଲା ଭଲିଆ ଲାଗଲା ଗୋ। ନା ଗୋ, ତମେ କାଣା ଖାଇଛ? ନାଇଁ, ନାଇଁ, କାଣା ଖାଇଛ ଯେ ଏତ୍କି ମୁଟା ବୋଲୁଛ? ମୁଟା ତ ନାଇଁ, ଓଜନ କରୁଛନ୍ ଗୋ ମାମୁଁ। ଜାନୁଛ, ଶୁନୁଛ, ସବୁ ଦେଖୁଛ, ନାଇଁ ଜାନା ଦେଖେ ନେଉଛ ହୋ, ନୀଳାଚଳେ ବସି ଦେଇଛ। ଜାନୁଛ କି ନାହିଁ, ଶୁନି ପାରୁଛ, ନୀଳାଚଳେ ବସି ଦେଇଛ ହୋ, ଦୁଃଖେ ସୁଖ ସବୁ ଦେଖୁଛ। ଜାନି ଜାନି କାଜ କରୁଛ ଅନ୍ତର, ମାରିଦିଅ ମତେ ହେ ଚକ୍ରଧର। ଜାନି ଜାନି ମତେ କରୁଛ ଅନ୍ତର, ମାରିଦିଅ ମତେ ହେ ଚକ୍ରଧର। ନାଇଁ ଭାବୁଛନ୍ ଟିକେ। ଆରେ ନାଇଁ କର ମତେ ଅନ୍ତର, ଆଜି ନାଇଁ କର ମତେ ଅନ୍ତର, ଏ ମୋର ନୀଳାଚଳିଆ କଳା ଠାକୁର, ଏ ମୋର ନୀଳାଚଳିଆ ହୋ କଳା ଠାକୁର, ଏ ମୋର ନୀଳାଚଳିଆ କଳା ଠାକୁର, ଏ ମୋର ନୀଳାଚଳିଆ ହୋ କଳା ଠାକୁର। ଏ ନନୀ, ହେ ଜଗତର ନାଥ ଜଗନ୍ନାଥ ମୋର୍ ଡାକ୍ ଶୁନଲେ କି ନାଇଁ ଯେ ମାମୁଁ ଟିକେ ପଚରା ତ। ମାମୁଁ ଗୋ, ଡାକ୍ ଶୁନଲେ କି ନି ବୋଲଛେଁ? କେନ୍ତା ନାଇଁ ଶୁନୁଛନ୍? ଏ ମା, ମୁଲେ ମୁଲେ ନାଇଁ ବୋଲଛନ୍, ହସ୍ପିଟାଲ। କେନ୍ତା ଗୋ? କେନ୍ତା ଯେ ତୁମର ବହୁକେ ଖାଇ ପଚର। ଏ ବହୁ। ଓ କଲି ଲୋ। ତମେ ପରେ କାଣା ପୁହୁର ଜୁର କରିଛ ପରେ, ଏଥିଲାଗି ନାଇଁ ଶୁନବାର୍। କାଁ ବୋଇଲ? ପୁହୁର ଜୁର ପରେ କରିଛ? କାଁ କରିଛେ? ପୁହୁର ଜୁର କରିଛ। ଛାଡ଼ି ଆଇଛନ୍ ଗୋ। କେନ୍ଟା? କେନ୍ଟା ପରେ ଛାଡ଼ି ଆସିଛ? କାଚା କାଚା ଛୋଟା ଛୋଟା। କାଁ ସେଟା ଗୋ? କାଣା ସେଟା ଯେ ବୁଝେଇ ଦିଅ ବଲ ବୋ। କାଁ ଗୋ ସେଟା? ହେ। ତୁମର ଧୂପକାଠି ଆର୍ ନଡ଼ିଆ ବୋଲଛେ। ଧୂପକାଠି ଆର୍ ନଡ଼ିଆ ଛାଡ଼ି ଆସିଛ କାଁ ବୋଲଛେ? ଆର୍ ତମକେ ଯେନ୍ ଆଇଲା ବେଲକେ ଟିକେ ଧରିକରି ଆଇବ ବୋଇଲି ପାସରି ଦେଲ। ଏ ପରେ ପାସରି ଗଲି ଗୋ ଏମାନଙ୍କର ଲାଗି। ସେ ମାମୁଁ ଗୋ, ସତେ ମୋର୍ ଡାକ୍ ନାଇଁ ଶୁନଲେ? ନାଇଁ ଗୋ, ତୁମ ନିନି ତ ଖାଲି ନିମଡ଼ା ନିମଡ଼ା ବୋଲୁଛନ୍, କେ ଆଡ଼େ ଶୁନବେ? ବୋଇଲେ କାଣା ସେଟା? କେ ଜାନେ ବୁଆ। ସେ ପିଲା, ଯଦି ସତେ ନାଇଁ ଶୁନୁଛନ୍, ଇ ମୋର୍ ନନ୍ଦ ଆଜି ଗୁହାରି ଘା କରବି। ମୋର୍ ନନ୍ଦ ଆଜି ଘା ପୂଜା ବିଧି କରବେ ବୋଲୁଛେଁ। ହାୟ। ଆଜି ଚାରଟା ନଡ଼ିଆ ଘିନି କରି ଆନିଛନ୍ ଗୋ ମାମୁଁ। ନାଇଁ କାଁ ଲୋ? ସେ ପିଲା, ସତେ ନାଇଁ ଶୁନବାର୍ କେ? କେନ୍ତା କଲେ ଫେର୍ ଶୁନବେ? ଫେର୍ କାହାକେ? ବାବାକେ? ନାଇଁ ଯାଉଛେଁ ନା ମୁଇଁ। ହେ। ଏ ମା, ସତେ ଯଦି ବାବା ନାଇଁ ଶୁନଲେ ବୋଇଲେ ମାକେ ହେଲେ ଚେଷ୍ଟା କର ଗୋ। ମାକେ ଖାଇ ଚେଷ୍ଟା। ମୋର୍ ମା ତ ଇନେ ବସିଛନ୍ ଗୋ ମାମୁଁ। ରହିଥ, ଜୁହାରଟେ କରି କରି ଆସୁଛେଁ। ମୁଡ଼ିଆଟେ ମାରୁଛେଁ ଗୋ। ଇଟା ମୋର୍ ମିତମା ହେଇଥିବେ ନାଇଁ କିଆ? ସେ ମାମୁଁ ଗୋ, ହେନ୍ତା ହେଲେ ମାକେ ଥରେ ଡାକେ ଦେଖମା। ଆର୍ ଯଦି ନାଇଁ ଶୁନବେ, ଆର୍ କାଁ କରମା? ଏ ପିଲା, ଯେ ଅନ୍ତ ଚିରି କରି ଜନ୍ମ କରିଛେ, ଇ ସଂସାରକେ ଆନିଛେ, ମତେ ଇ ଦୁନିଆକେ ଦେଖେଇଛେ, ଯେ ତାର ଅନ୍ତ ଚିରି କରି ଜନ୍ମ କରିଛେ, ଯେ ତାର ଛାତି ଚିରି କରି ମତେ କ୍ଷୀର ପିଏଇଛେ, ସେ ଯଦି ଆଜି ନାଇଁ ଶୁନବା, ଇ ଦୁଃଖିନୀ, ଇ ଅଭାଗିନୀ, ମୁଇଁ ଆର୍ କାଁ କରମି ଗୋ ମା? ଶୁନବେ? ଗୁଲଗୁଲା ହେଇ ଡାକ ଦିଅ। ସତେ? ଏ ତୁଇ ନାରୀ ନୁହେ ନାରାୟଣୀ, କାଏଁ ଯେ ଭାବୁଛୁ ତୁଇ ହିନି ମାନି ଗୋ ମା, ତୁଇ ହିନି ମାନି। କାଏଁ ଯେ ଭାବୁଛୁ ତୁଇ ହିନି ମାନି ଗୋ ମା, ତୁଇ ହିନି ମାନି। ଏ ତୁଇ ନାରୀ ନୁହେ ନାରାୟଣୀ, ମୋର୍ ମା ଗୋ, ଏ ତୁଇ ନାରୀ ନୁହେ ନାରାୟଣୀ। ମାମୁଁ ଗୋ, ଗୁଟେ ନାରୀ ସବୁବେଲେ କାଣା ଚାହେଁସି ଜାନିଛ? ତାକେ ଟିକେ ଭଲ ପାଇବାର ମିଲୁ, ସ୍ନେହ ମିଲୁ, ଆର୍ ତାହାକେ ଟିକେ ସମ୍ମାନ ମିଲୁ। ଏନୁ ଆର୍ ଗୁଟେ ନାରୀ କିଛି ବି ନାଇଁ ଚାହେଁସି ଗୋ ମାମୁଁ। ହେଲେ ସେ ନାରୀକେ ଦୁନିଆରେ କାଣା ଭାବୁଛନ୍ ଜାନିଛ? ଗୁଟେ ହିନି ମାନି, ଗୁଟେ ଦୁଃଖିନୀ, ଗୁଟେ ଅଭାଗିନୀ। ହେଲେ ସେ ନାରୀ ଦିନେ କାଣା କରିଥିଲା ଜାନିଛ? ଏ ତୁଇ ନାରୀ ନୁହେ ନାରାୟଣୀ, ଏ ତୁଇ ନାରୀ ନୁହେ ନାରାୟଣୀ। କାଏଁ ଯେ ଭାବୁଛୁ ତୁଇ ହିନି ମାନି ଗୋ ମା, ତୁଇ ହିନି ମାନି। କାଏଁ ଯେ ଭାବୁଛୁ ତୁଇ ହିନି ମାନି ଗୋ ମା, ତୁଇ ହିନି ମାନି। ଏ ତୁଇ ନାରୀ ନୁହେ ନାରାୟଣୀ, ମୋର୍ ମା ଗୋ। ଏ ତୁଇ ନାରୀ ନୁହେ ନାରାୟଣୀ। ଯୋଗିନୀ ଭଗିନୀ ଛାୟା ରୂପେ ତୁଇ ମା, ଛାୟା ରୂପେ ତୁଇ। ଯୋଗିନୀ ଭଗିନୀ ଛାୟା ରୂପେ ତୁଇ ମା, ଛାୟା ରୂପେ ତୁଇ। ଆର୍ ତୁଇ ସଂସାର ପାଲିନୀ, ନାରୀ ନୁହେ ନାରାୟଣୀ, ମୋର୍ ମା ଗୋ। ଏ ତୁଇ ନାରୀ ନୁହେ ନାରାୟଣୀ। ମାମୁଁ ଗୋ, ଯେତେବେଳେ କି ଗୁଟେ ନାରୀ ଇ ସଂସାରର ଡୁରେ ବା ଘର ସଂସାରର ରସିରେ ଯେତେବେଳେ କି ବାନ୍ଧି ହେସି, ସେ ପ୍ରଥମେ କାଣା ଚାହେଁସି ଜାନିଛ? ଆର୍ ଯେତେବେଳେ ସଂସାରର ଡୁରେ ହେଲୁ ବାନ୍ଧି, ତୋର୍ କୁଲେ ପାଇବାକେ ମତେ ନିନ୍ଦା ସହିଥିଲୁ କାନ୍ଦି କାନ୍ଦି। ଇ ସଂସାରର ଡୁରେ ଯେବେ ହେଲୁ ତୁଇ ବାନ୍ଧି, ତୋର୍ କୁଲେ ଧରବାକେ ମତେ ନିନ୍ଦା ସହିଥିଲୁ କାନ୍ଦି କାନ୍ଦି। ମାମୁଁ ଗୋ, ଯେତେବେଳେ କି ଗୁଟେ ନାରୀ ଇ ସଂସାରର ଡୁରେ ବନ୍ଧା ହେସି, ସେ ପ୍ରଥମେ କେତେ ନିନ୍ଦା, କଷ୍ଟ, ଅପମାନ ସହିଥିସି ଜାନିଛ? ଆଚ୍ଛା, କେତେ? କେବଳ ତାର୍ କୋଳରେ ଗୁଟେ ସନ୍ତାନ ପାଇବାର୍ ଲାଗି, ତାର୍ କୋଳରେ ଗୁଟେ ଝିଅଟା କିମ୍ବା ଗୁଟେ ପୁଅଟାକେ ଧରବାର୍ ଲାଗି ଇ ଦୁନିଆର ଆଗରେ କେତେ ନିନ୍ଦା, ଅପମାନ, କଷ୍ଟ ସହିଥିସି ଜାନିଛ? କେତେ ଗୋ? କେତେ କେତେ ଲୋକ୍ ତ ବି ଗୋ ମାମୁଁ, ବାଞ୍ଝିନ ବୋଲି କେତେ ଟୋପା ଗୁଲି ମାରୁଥିସନ୍ ଜାନିଛ? କେତେ? ହେଲେ ସେ ଗର୍ଭଧାରୀ, ସେ ସର୍ବସହିନୀ କାଣା କରିଛେ ଜାନିଛ? ହଁ, ହଁ। ଆର୍ ଯେତେବେଳେ ସଂସାରର ଡୁରେ ହେଲୁ ବାନ୍ଧି, ତୋର୍ କୁଲେ ପାଇବାକେ ମତେ ନିନ୍ଦା ସହିଥିଲୁ କାନ୍ଦି କାନ୍ଦି। ଆର୍ ସଂସାରର ଡୁରେ ଯେବେ ହେଲୁ ତୁହି ବାନ୍ଧି, ତୋର୍ କୁଲେ ପାଇବାକେ ମତେ ନିନ୍ଦା ସହିଥିଲୁ କାନ୍ଦି କାନ୍ଦି। ପାସୋରି ଦେଲୁନ କେତେ ଦିନର କଥା, ପାସୋରି ଦେଲୁନ କେତେ ଦିନର କଥା, ମା ସେ ଦିନର କଥା। ଜାନି ଜାନି ହେସୁ ତୁଇ ଅଜାନି, ଏ ତୁଇ ନାରୀ ନୁହେ ନାରାୟଣୀ ମା ଗୋ। ଏତେ ନାରୀ ନୁହେଁ ନାରାୟଣୀ। ମାମୁଁ ଗୋ, ତାପରେ ଯେତେବେଳେ କି ତାର କୋଳରେ ଗୁଟେ ସନ୍ତାନ ହେବାକେ ଯାଉଥିସି, ସେ ମା କେତେ ଦୁଃଖ, ନିନ୍ଦା, କଷ୍ଟ ସହିଥିସି, ଆର୍ ଇ ଦୁନିଆକେ ଆନିଥିସି ଜାନିଛ? ଏ ପିଲା। କେତେ ନିନ୍ଦା ଅପବାଦ ପାଇସି? କାଣା? ନିନ୍ଦା ଅପବାଦ। ହେ, ତମେ ଯାହା ଜାନିଛ ଗୋ ମାମୁଁ, କାଣା କରିଥିସି ଜାନିଛ? ଆର୍ ଯେତେବେଳେ ଗର୍ଭେ ଧରିଥିଲୁ ଗୋ ଜନନୀ, ତୋର ଫାଟି ଯାଉଥିଲା ଛାତି, ନାଇଁ ରୁଚୁଥିଲା ଅରନ ପାନି। ମାମୁଁ ଗୋ, ଇ ସଂସାରକେ, ଇ ଦୁନିଆକେ ଗୁଟେ ଛୁଆଟାକେ ମା ଆନବାର୍ ଲାଗି କେତେ ନିନ୍ଦା, କଷ୍ଟ, ଦୁଃଖ ସହିଥିସି ଜାନିଛ? ଇ ଦୁନିଆକେ ଆନବାର୍ ଲାଗି ଯେତେବେଳେ କି ତାର ଗର୍ଭରେ ଗୁଟେ ସନ୍ତାନକେ ଧରିଥିସି, କେତେ କଷ୍ଟ ପାଉଥିସି ଜାନିଛ? ଆର୍ ଯେତେବେଳେ ଗର୍ଭେ ଧରିଥିଲୁ ଗୋ ଜନନୀ, ତୋର ଫାଟି ଯାଉଥିଲା ଛାତି, ନାଇଁ ରୁଚୁଥିଲା ଅରନ ପାନି। ଯେତେବେଳେ ଗର୍ଭେ ଧରିଥିଲୁ ଗୋ ଜନନୀ, ତୋର ଫାଟି ଯାଉଥିଲା ଛାତି, ନାଇଁ ରୁଚୁଥିଲା ଅରନ ପାନି। ଗୀତା କହେ ଚୁନି ସେ କିଛି ନାଇଁ ଜାନି, ଗୀତା କହେ ଚୁନି ସେ କିଛି ନାଇଁ ଜାନି। ମାମୁଁ ଗୋ, କିଛି ନାଇଁ ଜାନି ଗୋ ମାମୁଁ। ବିଲକୁଲ ନାଇଁ। ହଏ। ହେ ମତେ ଢାପିଥିବୁ ପନତ କାନି, ଏତେ ନାରୀ ନୁହେଁ ନାରାୟଣୀ, ମୋର୍ ମା ଗୋ, ଏତେ ନାରୀ ନୁହେଁ ନାରାୟଣୀ, ଏତେ ନାରୀ ନୁହେଁ ନାରାୟଣୀ, ମୋର୍ ମା ଗୋ, ଏତେ ନାରୀ ନୁହେଁ ନାରାୟଣୀ। ଯେ ମାମୁଁ ଗୋ, ସେ ମାକେ ଡାକଲେ ବି ଶୁନସନ୍, ଆର୍ ନା ଡାକଲେ ବି ଶୁନସନ୍। ହେନ୍ତା ହେଲେ ମୁଇଁ ଯାଉଛେଁ ଗୋ ପିଲା। ଯିବନ? ସତେ ଯିବନ? ଏ ମା, ଯ ସିନା ପୁତା। ହଏ। ଯେ ଆଗୋ, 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 ନିନିର ବହୁ। କାଁ କେ ମତେ ଡାକଲୁ କାଁ? ଆଗୋ, ନିନିର ବହୁ। କାଁ ହେଲା? ଏ ମା, ତମେ ନିନିର ବହୁ କାଁ ଗୋ? ହଏ ଗୋ। ସତେ? ହଏ। ଏ ମା, ତୁମର ପିନ୍ଧା ଦେଖଲେ ଜଣା ନାଇଁ ପଡ଼ବାର୍ ଯେ। କେନ୍ତା? ତୋର କାୟା ଦେଖଲେ ମାୟା ନାଇଁ ଜାନି ପାରବାର୍ ରେ। ସତେ? ହଏ। ହଏ। ଯେ ତୋର ମୋର କବାର୍ ନାଇଁ ନ। କାଁ ସେ କବାର୍ ଅଛେ? ହେ ତୋର ସାଙ୍ଗେ ଯେନ୍ ଆଇଛନ୍, ତୋର ଭାବିକେ ଘାଏ ଡାକ ଦେ। ସତେ? ହଏ। ତୋର ଖାତାରେ ଜାଗା ନାଇଁ ନ। ହଏ। ନାଲୋ ବହୁ। ମାମୁର ପରେ କାଁ କାମ ଅଛେ ତମର ନେ? ଏ ତ ମୋର ମିତମାକେ କହବ। ଏ, ମୋର ମିତମାକେ ପରେ ଆଜି ଜର ହେଇଯାଉଛେ। ଇ ବୁଆ। ହଏ। ସତେ? ବର୍ଷା ଟିକେ ହେଲା ଯେ ଟିକେ ଲସନ ଧରିଛେ ନାଇଁ କାଁ ଗୋ। ଏ ରେ, ମାନେ କାଁ? ଚିହ୍ନା ଲୋ ନନୀ, ମାମୁଁ ଘରକେ କହେବ ଯେ, ହଁ। କାଁ ହେଲା ଯେ ମୋର୍ ବହୁକେ ଡାକୁଛ? ସବୁ ଚାବି କାଠି ତ ମୋର୍ ହାତେ ବଲବ ଯେ। ହଁ। ମାମୁଁ ଗୋ। ଏ! ପିଲା କାଁ ହେଲା ଡାକୁଛ ମୋର୍ ବହୁକେ ବୋଲଛେଁ। ଯେ ତୁମର ବହୁ ନେ ମୋର୍ କବାର ଅଛେ ରେ ମା। କେନ୍ତା କବାର ଅଛେ? ମତେ କୁହ, ମୁଇଁ କହିଦେମି। ତନେ ନାଇଁ ବୋଇଲି ଯେ। ସତେ? ତନେ ଆର୍ ଜାଗା ନାଇଁ ନ ରେ ମା। ହଏ। ଲାଲ ଗାର ପଡି ଯାଇଛେ। ସତେ? ହଏ। ଲାଲ ଗାର ପଡି ଯାଇଛେ ଆଗୋ? ହଏ। ନା ଲୋ ବହୁ, ତମର୍ ନେ ପରେ କାମ ଅଛି। ମୋର୍ ନେ କାମ ଅଛି? ହଏ। କେନ୍ତା ବଇନି? ଚିହ୍ନା ଗୋ ମାମୁଁ, ମୋର୍ ଠାନେ ଫେର୍ ତୁମର କାଏ କାମ ଅଛେ ବୋଲୁଛେ? ତୁମେ କାହିଁ ଆଇଥିଲ ଆର୍ କାହିଁ ଯାଉଛ ବୋଲଛେ? ମୁଇଁ? ହଏ ଗୋ। ଦଶମୀ ଦେଖି ଆଇଥିଲି। ଦେଖଲ? ହେ ମୋର୍ ମାଉସୀ ଏଡ଼କି ହୁକରେନ୍, ଛି, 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 ମା। ସତେ? ଯେ ବାବାର ଦୌରାକେ ଛିଁଲ? ରେହେଟିରେ ଟିକେ ବସାବ ବୋଇଲାକେ ଚୁପ୍ କିନା ବସି ଦେଇକରି ପଲି ଆଇଲି। ମୁଇଁ ଯେ ଖୋଜୁଛେଁ ଏଇନେ। ହେ। ଛୁଆମାନେ ନାଇଁ ଦେଖସନ୍ କେଁ? ଛି ମାମୁଁ ଗୋ। କାଁ ହେଲା ଯେ ମତେ ଡାକୁଛ? ଏ ମା, ଯିବାଟା ଯିବ ମନାନି। ଫେର୍ କାଁ ହେଲା? ତୁମର ନାଁ ଆର୍ ଗାଁ ଘାଏ ମତେ ଦରକାର। ଛି ମାମୁଁ ଗୋ, ଇ ସବୁଦିନ ମୋ ନାଁ ଗାଁ ଜାନିକରି ତମେ କାଁ କରସ ବୋଲୁଛେଁ? ଏ ମା, ଦିନୁ ଦିନକେ ଆଧାର କାର୍ଡ, ରେସନ କାର୍ଡ ସବୁ ଚେଞ୍ଜ ହଉଛେ। ମୋରଟା ନାଇଁ ଚେଞ୍ଜ ହେବାର ତାଲି। ସତେ? ହୁଁ। ତୁମେ ସେ ଭୋଟ ଫୋଟରେ ନା ଆଡଜଷ୍ଟ କରୁଛ? ମୁଇଁ ଯେନ୍ ବଗର୍ତ୍ତି କେ ହେ ବଗର୍ତ୍ତି ଅଛେ। ସତେ? ଇତାକର୍ ଲାଗି ସବୁ ଏନ୍ତା ହଉଛେ। ଇତାକର୍ ଲାଗି ଯେନ୍ ଆଗେ ବଇଛନ୍? ହଏ। ଇନ୍ଦିରା ଗାନ୍ଧୀ କଟ୍ ବାଲା? ହଏ। ଯେ ହେନ୍ତା ନାଇଁ ସେ ରେ ମା। ଫେର୍ କେନ୍ତା ସେ? ଏ ମା, ନାଁ ଗାଁ କହେଲେ ଯେ ଚଲେ। ସତେ ଗୋ ମାମୁଁ? ହଁ। ଏ ପିଲା, ହେନ୍ତା ହେଲେ ମୋର୍ ନାଁଟା ହଉଛେ ଏଲି ଏଞ୍ଜେଲ୍ସ କି ଚୁନି ବଗର୍ତ୍ତି। ମୋର୍ ଘର ହଉଛେ ପୈରବନ୍ଧ, ମୋର୍ ଜିଲ୍ଲା ହଉଛେ ବୌଦ୍ଧ, ମୋର୍ ସେଣ୍ଟର ହଉଛେ ସୋନପୁର, ଆର୍ ମୋର୍ ଘର ହଉଛେ ପୈରବନ୍ଧ। ସତେ? ହେ। ଏ ମା, ହେଟା ଏନେ ନାଇଁ ଚଲେ। ଫେର୍ କେନ୍ତା ସେ? ଅରିଜିନାଲଟା ଦରକାର। ଦେଖୁଛ ଲୋ ନନୀ, ଇ ପିଲାକେ ହେଥିର୍ ଲାଗି ମତେ ବନେ ନାଇଁ ଲାଗେ। ହଏ। ଇମାନେ ଗଲେ ଦେଖୁଥିସନ୍ ଆର୍ କିଛି ନାଇଁ କହନ୍। ସତେ କେଁ? ସେ ମାମୁଁ ଗୋ, ହେନ୍ତା ହେଲେ ମୋର୍ ନାଁ ଗାଁ କହିଦଉଛେଁ। ମନ ଆର୍ ଧ୍ୟାନ ଦେଇକରି ଶୁଣୁଥ ଗୋ ପିଲା। ଆଗୋ କେଡ଼େ ସରଧା, ମୋର୍ ନାଁଟା ରାଧା ଗୋ। ଆର୍ କେଡ଼େ ସରଧା, ମୋର୍ ନାଁଟା ରାଧା ମା। ଏ ତୁଇ ନାଇଁ ଜାନି ବଏଲେ ଜାନ୍, ଏ ତୁଇ ନାଇଁ ଜାନି ବଏଲେ ଜାନ୍। ସେ ତ୍ରେତା ଯୁଗରେ ଇ ପାତାଳପୁରେ ଇ ପ୍ରାଣ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ମତେ ନା ଦେଇଥିଲେ ରାମ। ମାମୁଁ ଗୋ, ତ୍ରେତୟା ଯୁଗରେ ପୁଣି ପାତାଳପୁରେ ପ୍ରଭୁ ରାମଚନ୍ଦ୍ର ଭଗବାନ ମତେ କେନ୍ତା କରି ରାଧା ବୋଲି ନାଁ ଦେଲେ ବୋଲି ନିଶ୍ଚୟ ତମକେ ସନ୍ଦେହ ଲାଗୁଥିବା, ଡାଉଟ ଲାଗୁଥିବା। ହେଲେ ଚିନ୍ତା ନାଇଁ କର ଗୋ ମାମୁଁ, ମୁଇଁ ଆଜି ଗୁଟ ଗୁଟ କିନା, ଗୁଟ ଗୁଟ କିନା ସବୁ ବୁଝେଇଦେମି। ଏ ପିଲା, ଆଗୋ କେଡ଼େ ସରଧା, ମୋର୍ ନାଁଟା ରାଧା ଗୋ। ଆର୍ କେଡ଼େ ସରଧା, ମୋର୍ ନାଁଟା ରାଧା ମା। ଆର୍ କେଡ଼େ ସରଧା, ମୋର୍ ନାଁଟା ରାଧା ଗୋ। ଏ ତୁଇ ନାଇଁ ଜାନି ବଏଲେ ଜାନ୍, ଏ ତୁଇ ନାଇଁ ଜାନି ବଏଲେ ଜାନ୍। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ମୋର୍ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ମୋର୍ ନାଁ ଦେଇଥିଲେ ରାମ। ମାମୁଁ ଗୋ, ତ୍ରେତୟା ଯୁଗରେ ପାତାଳପୁରେ ରାମଚନ୍ଦ୍ର ଭଗବାନ ମତେ କେନ୍ତା କରି ରାଧା ଦେଲେ ବୋଲି। ତମେ କାଣା ଶୁନୁଛ ଗୋ ମାମୁଁ? ଖ୍ରୀଷ୍ଟାନ ବାଲାକେ ଦେଖୁଛେଁ ଗୋ ମା। ତ୍ରେତୟା ଯୁଗରେ ରାମଚନ୍ଦ୍ର ଭଗବାନ ମତେ କେନ୍ତା କରି ରାଧା ନାଁ ଦେଲେ ବୋଲି ସନ୍ଦେହ କରୁଛ ତ? ହଏ ଗୋ। ସେଇ ପାତାଳପୁରେ ବାସୁକୀ ଏବଂ ସୁବଳା ବୋଲି ଦୁଇଟା ରଜା ରାଣୀ ଥିଲେ। ତାଙ୍କର ଅଂଶରୁ ଆମେ ଦୁଇ ଦୁଇଟା କନ୍ୟା ସନ୍ତାନ ଜନ୍ମ ହେଇଥିଲୁ। ଆଚ୍ଛା, ଆଚ୍ଛା। ଯେତେବେଳେ କି ତାଙ୍କର ଅଂଶରୁ ଆମେ ଦୁଇ ଦୁଇଟା କନ୍ୟା ସନ୍ତାନ ଜନ୍ମ ହେଇଥିଲୁ, ଜଣେ କନ୍ୟା ଯିଏ କି ମୋର ବଡ଼ ଖାନାନୀ, ତାଙ୍କର ନାଁ ହଉଛି ପ୍ରମୀଳା। ଆଚ୍ଛା, ଆଚ୍ଛା। ଏବଂ ମୁଇଁ ସାନଟା, ହଁ। ମୋର ନାଁ ହଉଛି ଚନ୍ଦ୍ରସେଣୀ। ମାମୁଁ ଗୋ, ତାପରେ କାଣା ହେଇଛେ ଜାଣିଛ? ଏ ପିଲା, ଆଗ ପାତାଳେ ବାସୁକୀ ସୁବଳା ବୋଲି ଥିଲେ ଦୁଇଟା ରଜା ରାଣୀ। ମୋର ବଡ଼ ଖାନାନୀ ପ୍ରମୀଳା ତାର ନାଁ, ମୋର ନାଁଟା ଚନ୍ଦ୍ରସେଣୀ। ଆର୍ ପ୍ରମୀଳାକେ ଇନ୍ଦ୍ରଜିତ ବିହା ହେଲା। ଆର୍ ପ୍ରମୀଳାକେ ଇନ୍ଦ୍ରଜିତ ବିହା ହେଲା। ଆମର ସରିଗଲା ସନମ, ସବୁ ବୁଡ଼ିଗଲା ସନମ। ମାମୁଁ ଗୋ, ଯେତେବେଳେ କି ମୋର ବଡ଼ ଖାନାନୀ ପ୍ରମୀଳାକେ ସେଇ ଲଙ୍କାର ପାପିଷ୍ଠ ରାବଣର ଏକମାତ୍ର ପୁତ୍ର ଇନ୍ଦ୍ରଜିତ ରାଜା ବିବାହ କରିଥିଲେ, ଆମର ଯେତିକି ମାନ ମର୍ଯ୍ୟାଦା, ଇଜ୍ଜତ ସମ୍ମାନ ଥିଲା, ସବୁ ମାଟି ମିଶି ଯାଇଥିଲା ଗୋ ମାମୁଁ। ଏ ପିଲା, ଆର୍ ପ୍ରମୀଳାକେ ଇନ୍ଦ୍ରଜିତ ବିହା ହେଲେ, ଆର୍ ପ୍ରମୀଳାକେ ଇନ୍ଦ୍ରଜିତ ବିହା ହେଲେ, ଆମର ସରିଗଲା ସନମାନ, ସବୁ ବୁଡ଼ିଗଲା ସନମାନ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ମୋର ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ଗୋ ନାଁ ଦେଇଥିଲେ ରାମ। ତାପରେ କାଣା ହେଇଛେ ଜାନିଛ? ଠିକ୍ ସେଇ ସମୟରେ ମାମୁଁ ଗୋ, ଆର୍ ନାରଦ ମହର୍ଷି ଆସଲେ ଆର୍ ମତେ ଦେଖ ତ ଦେଲେ ଗୁଟେ ଫୁଲହାର। ଆର୍ ରାମଚନ୍ଦ୍ର ଦିନେ ତୋର ପତି ହେବେ, ଜପୁଥାସି ବାରମ୍ବାର। କାଁ ବୋଇଲ? କାଁ ବୋଇଲ? ଇଆଡ଼େ ମୋର ଭାଇ ଭିଡ଼କି ପଡୁଛି। କାଁ ବୋଇଲି ଜାନିଛ? ମାମୁଁ ଗୋ, ଠିକ୍ ସେଇ ସମୟରେ ନାରଦ ମହର୍ଷି ବା ନାରଦ ମୁନି ଆସିକରି ମତେ ଏକ ଫୁଲଭାର ବା ଗୁଟେ ବରଣମାଲା ଦେଇକରି କାଁ ବୋଇଲେ ଜାନିଛ? ତ୍ରେତୟା ଯୁଗରେ ନିଶ୍ଚୟ ତତେ ପ୍ରଭୁ ରାମଚନ୍ଦ୍ର ଭଗବାନ ପତି ରୂପେ ମିଲବେ। ହେଲେ ତତେ ଜପବାକେ ପଡ଼ବା, ଭକ୍ତି କରବାକେ ପଡ଼ବା, ପୂଜା କରବାକେ ପଡ଼ବା, ଧ୍ୟାନ କରବାକେ ପଡ଼ବା ବୋଇଲେ। ତାଙ୍କର କଥା ମାନିକରି ମୁଇଁ କାଣା କଲି, ସେ ବରଣମାଲାକେ ଧରିକରି ଜାନିଛ? ଏ ପିଲା, ଆର୍ ବଟ ମୂଳେ ବସି ତପସ୍ୟା କରୁଥା, ତପସ୍ୟା କରୁଥା, ମୁଇଁ ତପସ୍ୟା କରୁଥା। ଆର୍ ବଟ ମୂଳେ ବସି ତପସ୍ୟା କରୁଥା, ଶ୍ରୀରାମଙ୍କୁ କରିଥା। ବଟ ମୂଳେ ବସି ତପସ୍ୟା କରୁଥା, ଶ୍ରୀରାମଙ୍କୁ କରିଥା। ସେ ତ୍ରେତା ଯୁଗରେ ଇ ପାତାଳପୁରେ ଗୋ ନାଁ ଦେଇଥିଲେ ରାମ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ମୋର ନାଁ ଦେଇଥିଲେ ରାମ। ମାମୁଁ ଗୋ, ତାପରେ କାଣା ହେଇଛେ ଜାନିଛ? ଯେତେବେଳକେ ସେ ବରଣମାଳା ବା ଫୁଲହାର ଧରିକରି ସେଇ ବଟମୂଳେ ତପସ୍ୟା କରୁଥା, ଭକ୍ତି କରୁଥା, ପୂଜା କରୁଥା, ଧ୍ୟାନ କରୁଥା, ଠିକ୍ ସେଇ ସମୟରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ରାମ ଲକ୍ଷ୍ମଣଙ୍କୁ ମାରବାର୍ ଲାଗି, ମୋର୍ କଥାକେ ଟିକେ ଶୁନ ଗୋ। ହଁ ଗୋ, କହ। ଆଗୋ ରାମ ଲକ୍ଷ୍ମଣଙ୍କୁ ମାରବାର୍ ଲାଗି, ହଁ। ଦେଖ ତ ମହିରାବଣ ଆସିଥିଲା। ମାମୁଁ ଗୋ, ଯେତେବେଳକେ ରାମ ଏବଂ ଲକ୍ଷ୍ମଣ ଦୁଇ ଭାଇକୁ ମାରବା ଲାଗି ମହିରାବଣ ବେଶ ବା ରୂପ ଧରିକରି ଆସିଥିଲା। ମୁଇଁ ଯେ ଯେତେବେଳକେ ମତେ ନାରଦ ମହର୍ଷି କହିକରି ଯାଇଛନ୍, ଏଠାନ ପ୍ରଭୁ ରାମଚନ୍ଦ୍ର ଭଗବାନ ଆସିଛନ୍ ବୋଲି, ବରଣମାଳାକେ ଧରିକରି ପତି ରୂପେ ପାଇମି ବୋଲି ଠିକ୍ ଯେତେବେଳକେ ଧାରଣ କରବାକେ ଯାଉଥିଲି ବା ପିନ୍ଧାବାର ଲାଗି ଯାଉଥିଲି, ସେଇ ସମୟରେ କାଣା ହେଇଛେ ଜାଣିଛ? ମା, କାଁ ହେଇଛେ? ଆଗୋ ରାମ ଲକ୍ଷ୍ମଣଙ୍କୁ ମାରବା ଲାଗି ମହିରାବଣ ଆସିଥିଲା। ଆର୍ ପତି ରୂପେ ମୁଇଁ ପାଇମି ବୋଲି ଗୋ ପିନ୍ଧୁଥିଲି ବରଣମାଳା। ରାମ ଲକ୍ଷ୍ମଣଙ୍କୁ ମାରବା ଲାଗି ମହିରାବଣ ଆସିଥିଲା। ଆର୍ ପତି ରୂପେ ମୁଇଁ ପାଇମି ବୋଲି ପିନ୍ଧୁଥିଲି ବରଣମାଳା। ମାମୁଁ ଗୋ, ଯେତେବେଳକେ ବରଣମାଳା ଟପକିନା ପିନ୍ଧିଦେମି ବଏଲା ବେଲକେ, ଆର୍ କେନେ ଥିଲା ଆସି ସେ ବରଣମାଳାକେ ମାମୁଁ ଗୋ ଛିଡ଼େଇ ଦେଲା ହନୁମାନ। କେନେ ଗୋ ମାମୁଁ? ଯେତେବେଳକେ ପ୍ରଭୁ ରାମଚନ୍ଦ୍ର ଭଗବାନ ଆସିଛନ୍, ଆଜି ପତି ରୂପେ ପାଇଛେ, ବରଣମାଳାଟା ପିନ୍ଧିଦେମି ବଏଲା ବେଲକେ, କେନେ ଥିଲା ଆସିକରି ଦେଖ ତ ଗୋ ମାମୁଁ, ଟପକିନା ହନୁମାନ ଛିଡ଼େଇ ଦେଲା। ମୋର୍ ସବୁ ଆଶା ବିଶ୍ୱାସକେ ଛାଉଣିଟାକେ ଭାଙ୍ଗିଦେଲା ଗୋ ମାମୁଁ। ହେଲେ ମୁଇଁ ହେଲେ କେନ୍ନା ଛାଡ଼ବାର୍ ଲୋକ୍? ଯେତେବେଳକେ ମୋର୍ ବରଣମାଳାଟା ଟପକିନା ଛିଡ଼େଇ ଦେଲା, ମୁଇଁ କେନ୍ତା କରି ଜାନିଛେଁ? ଆଗୋ ରାଗେ ହନୁମାନକେ ଅଭିଶାପ ଦେଲି ମୁଇଁ, ଦେଖ ତ ନପୁଂସକ ହୁଅ ପୁଣି। ଆର୍ ହନୁମାନ ବୋଲେ, ମୁଇଁ ନପୁଂସକ ହେଲେ ତୁଇ ହେବୁ ମୋର୍ ଘରଣୀ। ମାମୁଁ ଗୋ, ଯେତେବେଳକେ ହନୁମାନ ଆସିକରି ମୋର୍ ବରଣମାଳାକେ ଛିଡ଼େଇ ଦେଲେ, ମୁଇଁ ସହି ନାଇଁ ପାରଲି। ଆର୍ ରାଗେ ଜଜର୍ମାନ ହେଇକରି ହନୁମାନକେ କାଁ ବୋଲି ଅଭିଶାପ ଦେଲି ଜାନିଛ? ଦ୍ୱାପର ଯୁଗରେ ତମେ ନିଶ୍ଚୟ ଗୁଟେ ନପୁଂସକ ରୂପରେ ଜନ୍ମ ହେବ। ଆଚ୍ଛା, ଆଚ୍ଛା। ତମେ ଯେନ୍ତା ମୋର୍ ମନର ଆଶାକେ, ମୋର୍ ପ୍ରେରଣାକେ ଭାଙ୍ଗିଛ, ଠିକ୍ ହେନ୍ତା ତମକୁ ମଧ୍ୟ ଦ୍ୱାପର ଯୁଗରେ କୌଣସି ନାରୀ ବି ବିବାହ କରି ନାଇଁ ପାରନ୍ ବୋଲିକରି ଯେତେବେଳକେ ଅଭିଶାପ ଦେଲି, ହନୁମାନ ହେଲେ କେନେ ଛାଡ଼ବାର୍ ଲୋକ୍ ମାମୁଁ? ମୁଇଁ ଯଦି ଦ୍ୱାପର ଯୁଗରେ ଗୁଟେ ନପୁଂସକ ରୂପରେ ଜନ୍ମ ହେବି, ମତେ ଯଦି କୌଣସି ନାରୀ ବି ବିବାହ କରି ନାଇଁ ପାରନ୍, ତମେ ହିଁ ମତେ ବିବାହ କରବ ବୋଇଲେ। ଆଚ୍ଛା, ଆଚ୍ଛା। ଯେତେବେଳକେ ମତେ ହେନ୍ତା ବୋଇଲେ, କେନ୍ତା ଲାଗିଥିବା ଟିକେ ଭାବ ତ ମାମୁଁ ଗୋ। ଆର୍ ରାଗେ ହନୁମାନକେ ଅଭିଶାପ ଦେଲି ମୁଇଁ, ନପୁଂସକ ହୁଅ ପୁଣି। ଆର୍ ହନୁମାନ ବୋଇଲେ, ମୁଇଁ ନପୁଂସକ ହେଲେ ତୁଇ ହେବୁ ମୋର୍ ଘରଣୀ। ମାମୁଁ ଗୋ, ଯେତେବେଳକେ ହନୁମନ୍ତ ଏବଂ ମୋର୍ ଭିତରେ ଯୁକ୍ତି ତର୍କ ଚାଲୁଥିଲା, ଠିକ୍ ସେଇ ସମୟରେ ପ୍ରଭୁ ରାମଚନ୍ଦ୍ର ଭଗବାନ ଲୁକି ଲୁକି ସବୁ କଥା ଶୁଣୁଥିଲେ। ଆଚ୍ଛା, ଆଚ୍ଛା। ଆର୍ କାଁ ବୋଇଲେ ଜାନିଛ? ମତେ କହିଲେ କି, ହେ ସୀତେ, ତମେ ମଧ୍ୟ ରାଗ ନାଇଁ କି ହନୁମନ୍ତ ବି ରାଗ ନାଇଁ। ଦ୍ୱାପର ଯୁଗରେ ହନୁମାନକେ କହିଲେ ଯେ ତମେ ଗୁଟେ ନପୁଂସକ ବା ଚନ୍ଦ୍ରସେନା ରୂପେ ଜନ୍ମ ହେବ। ଆଚ୍ଛା, ଆଚ୍ଛା। ଏବଂ ସୀତେ ରାଧିକା ରୂପରେ ଜନ୍ମ ହେବେ ଏବଂ ତମେ ତାଙ୍କୁ ବିବାହ କରବ ବୋଇଲେ। ମାମୁଁ ଗୋ, ଇ କଥା କିଏ କହିଥିଲେ ଜାନିଛ? ପ୍ରଭୁ ରାମଚନ୍ଦ୍ର ଭଗବାନ କହିଥିଲେ ଗୋ ମାମୁଁ। ଆର୍ ତେନୁ ରାଧା ରୂପେ ଜନମ ହେବୁ ବୋଲି, ଆର୍ ତେନୁ ରାଧା ରୂପେ ଜନମ ହେବୁ ବୋଲି, ଜନମ ହେବୁ ବୋଲି ଗୋ, ଜନମ ହେବୁ ବୋଲି। ଆର୍ ତେନୁ ରାଧା ରୂପେ ଜନମ ହେବୁ ବୋଲି କହିଥିଲେ ମତେ ରାମ। ତ୍ରେତା ଯୁଗରେ ଇ ପାତାଳପୁରେ ହି ପ୍ରାଣ ଦେଇଥିଲେ ରାମ। ତ୍ରେତା ଯୁଗରେ ଇ ପାତାଳପୁରେ ପ୍ରାଣ ଦେଇଥିଲେ ରାମ। ମାମୁଁ ଗୋ, ତେଣୁ କାଣା ହେଇଛେ ଜାନିଛ? ଆଗୋ ବାସୁକୀର ଝିଅ ଚନ୍ଦ୍ରସେନୀ ମୁଇଁ, ଦେଖ ତ ଦ୍ୱାପରେ ରାଧିକା ହେଲି। ଆଗୋ ବାସୁକୀର ଝିଅ ଚନ୍ଦ୍ରସେନୀ ମୁଇଁ, ଇ ଦ୍ୱାପରେ ରାଧିକା ହେଲି। ହଁ ଗୋ ମାମୁଁ, ଆର୍ ଦେଖ କୃତିବାସ ରାମାୟଣ ଗ୍ରନ୍ଥ, ତୁମର ଆଘେ କହିଦେଲି। ମାମୁଁ ଗୋ, ଯେତେକ ଆମକୁ ବିଶ୍ୱାସ ନାଇଁ ଲାଗବାର, ଅପ୍ରତି ଲାଗୁଛେ, କୃତିବାସ ରାମାୟଣ ଗ୍ରନ୍ଥରେ ଏଇଟା ପ୍ରମାଣିତ ଅଛେ ଗୋ ମାମୁଁ। କିଏ ଲେଖିଛନ୍ ଜାନିଛ? ଆର୍ ବିପିନ ଜାଲ ବଲେ ଭୁଲି ନାଇଁ ଯିବ। ଆର୍ ବିପିନ ଜାଲ ବଲେ ଭୁଲି ନାଇଁ ଯିବ। କରିଥିବ ଟିକେ ଧ୍ୟାନ। ସେ ତ୍ରେତା ଯୁଗରେ ଇ ପାତାଳପୁରେ ହିଁ ବର୍ଣ୍ଣନା ଦେଇଥିଲେ ରାମ। ତ୍ରେତା ଯୁଗରେ ଇ ପାତାଳପୁରେ ବର୍ଣ୍ଣନା ଦେଇଥିଲେ ରାମ।